ହ୍ୟାଲୋ ଏଭ୍ରିୱାନ୍, ଜୟ ମା ସମଲେଶ୍ୱରୀ। କେନ୍ତା ଅଛନ୍ ଆପଣମାନେ? ମୁଇଁ ତ ବହୁତ ଭଲ୍ ଅଛେଁ। ଆଉ ଆଜି ମୋର୍ ନୂଆ ଭ୍ଲଗ୍‌କେ ଆପଣମାନକେ ସ୍ୱାଗତ କରୁଛେଁ। ଆଉ ଆଜି ମୋର୍ ଯେନ୍ ଭିଡିଓ ହେବାକେ ଯାଉଛେ, ହେଟା ଆମର୍ ହାଉସ୍ ଟୁର୍ ଉପରେ। ଆମ ଘର୍ କେନ ଅଛେ, କେନ୍ତା ଅଛେ, ସବୁ ଆପଣମାନକେ ଦେଖାବି। ଆଉ ଭିଡିଓକେ ଲାଷ୍ଟ ତକ୍ ଦେଖନ୍, କିଛି ଗୁଟେ ନୂଆ ଜିନିଷ ଆପଣକେ ଦେଖାବି ଲାଷ୍ଟକେ, ଯେନ୍ଟାକି ବହୁତ ଭଲ୍ ଲାଗବା ଆପଣମାନକେ। ତ ଚାଲନ୍ ଷ୍ଟାର୍ଟ କର। ଏଟା ଆମର ଏଣ୍ଟ୍ରାନ୍ସ। ଆଉ ଆସନ୍, ମୁଇଁ ଆପଣକେ ଦେଖଉଛେ ଆମମାନଙ୍କର ଘର୍। ତ ଯେନ୍ତା ଏଣ୍ଟ୍ରି କରିବାର ଆଗରୁ ଇନ ଅଛେ ଆମର ସୁ କବର୍ଡ, ଯେନ କି ଆମର ଚପଲ, ଜୁତା ସବୁ ରଖା ହେସି। ତିନିଟା ଚାରିଟା କବର୍ଡ ଦେଇଛେ ଆଉ ବାହାରେ ଇନ ବି ଓପନ୍ ସ୍ପେସ୍ ଦେଇଛେ। ଇନ ଆକ୍ଚୁଆଲି ବି କିଛି ବି ପାର୍ସଲ ଆସିଲେ, କିଛି ବି ଆସିଲେ ଆମେ ଇନ ରଖବାର କଥା, ବଟ୍ ହେନ୍ତା କିଛି ମାନେ ମଗାବାର ନାଇଁ କିଛି ଏତେ ଖାସ୍, ତ ଇନ ବି ରଖିଦେସନ୍ ଅଧା ଲୋକ୍। ତ ଇନ ଆମେ ଚପଲ ଏକା ରଖିଦେଇଛୁ, କାହିଁକି ଆମକେ ଜାଗା କମ୍ ପଡୁଥିଲା। ଆସନ୍ ଭିତରକେ ଦେଖାବି। ତ ଏଣ୍ଟ୍ରି ଗଲା ପରେ ଅଛେ ଇନ ଆମର କବର୍ଡ ଏରିଆ, ଯେନ କି ରାସନ ବାସନ ରଖା ହେସି। ଯେନ୍ତା ଏନ୍ତା ଦୁଇଟା କବର୍ଡ ଦେଇଛେ, ଆଉ ଉପରେ ବି ଦେଇଛେ, ଯେନ କି କିଛି ଆପଣ ଉପରେ। ଏଟା ହଉଛେ ଆମର ଫ୍ରିଜ, ଯେନ୍ଟା କି ଇନ ଭିତର ଆଡେ ଅଛେ, ମାନେ ତାକେ ଇନବିଲ୍ଟ କରିକିନା ରଖା ହେଇଛେ। ତ ଦେଖ, ଏନ୍ତା ଅଛେ ଆମର ଫ୍ରିଜ। ଆଉ ଇନ 50-50 ଥିସି, ମାନେ ତାର ଫ୍ରିଜର ଏରିଆ ବି ବହୁତ ବଡ଼ ଥିସି। ଇନ ଲୋକ୍ ବହୁତ ସାରା ଫ୍ରୋଜନ ଖାନା ଖାଏସନ୍, ତ ଫ୍ରିଜର ଏରିଆ ଜାଦା ବଡ଼ ଥିସି ଫ୍ରିଜ ଅପେକ୍ଷା। ତ ଇନକେ ଆସଲେ ଅଛେ ଆମର କିଚେନ। ଆଉ କିଚେନର ଷ୍ଟାର୍ଟିଂରେ ଏକା ଆମକେ ଦିଆହେଇଛେ ୱାସିଂ ମେସିନ। ଆଉ ଇନ ଆମର ଲଣ୍ଡ୍ରି ଯାହା ବି କରସୁଁ, ଇନ ଏକା କରସୁଁ। ଆଉ କିଚେନର ଷ୍ଟାର୍ଟିଂ ହଉଛେ ଏଇଟା। ଆଉ ଫାର୍ଷ୍ଟ ଇନ ଟିକେ ଷ୍ଟୋରେଜ ଲାଗି ଜାଗା ଦେଇଛେ, ଯେନ୍ଟା କି ଆମେ ସାମାନ ବାମାନ ରଖି ପାରସୁଁ, ଯେନ୍ଟା କି ମୁଇଁ ଏନ୍ତା ସେଟଅପ୍ କରିଛେ କିଛି ସାମାନ ରଖବା ଲାଗି। ଦୁଇ ତିନି ଥର ଆପଣ ଉପର ଉପରକେ ବି ମୁଇଁ ରଖସି ଯାହା ବି କରସି। ଆଉ ଇନ ଦେଇଛେ କିଛି ବି ମୋର୍ ସାମାନ ରଖବା ଲାଗି, ଯେନ୍ତା କି ଚାଉଲ ହେଇଗଲା, ଦାଏଲ ହେଇଗଲା, ଏଇଟା ମାନେ। ଇନକେ ଆସଲେ ଅଛେ ଆମର ୱାସିଂ ବେସିନ୍, ଯେନ କି କିଛି ବି ମାନେ ବର୍ତନ ବର୍ତନ ସବୁ ଇନ ଏକା ଧୋଇବାର ପଡସି, ଆଉ କିଛି ଏକ୍ସଟ୍ରା ଏରିଆ ନାଇଁ ନା। ପାନି ବି ଯେନ୍ ଆମେ ପିଇସୁଁ, ହେଟା ବି ଇ ଟ୍ୟାପ୍‌ରୁ ଏକା ଆମକେ ପିଇବାକେ ପଡସି। ବଏଲ୍ କରିକିନା ପିଇ ପାରସୁଁ, ୟା ଫିର୍ ଯାହା ବି ନର୍ମାଲ ପାନି ବି ଆପଣ ପିଇ ପାରବେ, ହେନ୍ତା କିଛି ମାନେ ଇଏ ନାଇଁ ନା। ଆଉ ତାର ତଲେ ଅଛି ବେସିନ୍ ଏରିଆ, ଯେନ କି ମୁଇଁ ଏଇଟା ମାନେ ରଖସି, ଯେନ୍ ଏକ୍ସଟ୍ରା କିଛି ବି ଜିନିଷ, ୱାସିଂ ମେସିନରେ ଯାହା ଲିକ୍ୱିଡ ଗଲା କି ୱାଶ ବେସିନର କିଛି ଲିକ୍ୱିଡ ଗଲା, ଏଇଟା ଆମେ ସବୁ ମୁଇଁ ଇ ତଲେ ଷ୍ଟୋରେଜ କରସି। ତାପରେ ଇଆଡ଼କେ ଆସଲେ ଅଛି ଆମର ଓଭନ, ଓଭନ ୟା ମାଇକ୍ରୋୱେଭ ଯାହା ବି କହିପାରବେ, ହେଟା ଇନ ଏକା ଦେଇ ଦେଇଛେ। ଆଉ ତାର ଉପରେ ଏଇଟା ହଉଛେ ମେନ୍ ପାର୍ଟ ଇ ଘରର। ଇନ ଗ୍ୟାସ୍ ନାଇଁ ନା, ଗ୍ୟାସ୍ ଜାଗାରେ ଆମକେ କଏଲ ହିଟର ୟୁଜ୍ କରବାର ପଡସି, ଯେନ୍ଟା କି ଏଇଟା ଦୁଇଟା ଏକା ଆମର ମେନ୍ ହେ, ଏଇଟା ବଡ଼ଟା ଆଉ ଏଇଟା ସାନଟା। ତ ଇନ ଏକା ମତେ କୁକିଂ କରବାକେ ପଡସି। ତାପରେ ତାର ତଲେ ଦେଇଛେ ଡ୍ରୟର ଟାଇପର, ଯେନ କି ମୁଇଁ ମୋର ୟୁଟେନ୍ସିଲ୍ସ ରଖସି, ସାମାନ। ଆଉ ଇନ ବି ତିନିଟା ଦେଇଛେ, ଯେନ୍ଟା କି ଇନ ମସଲା ହେଇଗଲା, ତାପରେ ଇନ ହେଲା ମୋର ମାନେ ଯାହା ବି କିଚେନର ଆଉ ବାକି ସାମାନ, ଆଉ ଇନ ବି ମୁଇଁ ଯେନ୍ଟା ଖାନା ପିନା କରବା ଲାଗି ଯାହା ଏକ୍ସଟ୍ରା ପ୍ଲେଟ୍ସ ଯାହା ବି ହେଇଗଲା ଇନ ରଖସି। ତ ଇନ ସରି ଯାଉଛେ ଆମର କିଚେନ ଏରିଆ। ତ କିଚେନରୁ ଡାଇରେକ୍ଟ ଇଆଡ଼କେ ଆସଲେ ଅଛେ ଆମର ହଲ୍ ଏରିଆ। ଆଉ ହଲ୍‌ର ଷ୍ଟାର୍ଟିଂ ଇଆଡ଼େ ଅଛେ ଗୁଟେ କର୍ଣ୍ଣର, ଯେନ୍ କର୍ଣ୍ଣରରେ କି ଆମେ ବ୍ୟାଗ୍ସ ରଖସୁଁ। ଇନ ବ୍ୟାଗ୍ସ ରଖବା ଲାଗି ହେନ୍ତା କିଛି ନାଇଁ ଦି, ତ ଇ ପାଖେ ବ୍ୟାଗ୍ସ ଯେନ୍ଟା ବି ଅଛେ ଆମେ ଇନ ରଖିଦେସୁଁ। ଆଉ ଏନ୍ତା ବଡ଼ ଡବାଟେ ଷ୍ଟୋରେଜ ରଖିଛେ, ଯେନ କି ମୁଇଁ ଯେନ୍ଟା ବି ବଡ଼ ଅଟା ହେଇଗଲା, ଚାଉଲ ହେଇଗଲା, ବଡ଼ ଯେନ୍ଟା ବି ଜିନିଷ ଆନସି ପ୍ୟାକେଟ ବାଲା, ସବୁ ଇ ଭିତରେ ମୁଇଁ ଏୟାର ଟାଇଟ୍ କରିକିନା ରଖିଦେସି। ଆଉ ତାପରେ ଇନ ରଖିଛେ ମୁଇଁ ଏୟାର ଫ୍ରାୟର, ଯେନ୍ଟା କି ଇଆଡ଼େ କିଛି ମତେ ଜାଗା ଟିକେ କମ୍ ପଡ଼ଲା, କିଚେନ ସ୍ପେସ୍ ଟିକେ ଆମର କମ୍ ଅଛେ, ତ ମୁଇଁ ଇ ପାଖେ ତାକେ ରଖିଦେଇଛେ। ତାପରେ ଇଆଡ଼କେ ଆସଲେ ଅଛେ ଆମର କ୍ଲୋଜେଟ୍, ଯେନ୍ଟା କି କପଡ଼ା ରଖବା ଲାଗି ଡେଲି ୟୁଜ୍‌ର ଯେନ୍ଟା ବି ମୁଇଁ ଇନ ରଖିଦେଇଛେ। ଆଉ ଏନ୍ତା ଥାକ୍ ଥାକ୍ କିନା ଅଛେ, ତ ଡିଭାଇଡ୍ କରିଦେଇଛେ, ଇ ସାଇଡ୍ ମୋରଟା, ହେ ସାଇଡ୍ ମୋର ହଜବେଣ୍ଡର, ଏନ୍ତା ଟାଇପର। ଆଉ ଇ ଉପରେ ରଖିଛେ ମୁଇଁ ମୋର ବ୍ୟାଗ୍ସ, ଯେନ୍ଟା କି ଯେନ୍ଟା ଯେବେ କନଭିନିଏଣ୍ଟ ଲାଗଲା, ଇନୁ ଆରାମସେ ନେଇ ଯାଏସି। କିଛି ଭିତରେ ହେନ୍ତା ରଖବାକେ, ଇନ ଟିକେ କବର୍ଡ ସିଷ୍ଟମ ଟିକେ ବହୁତ କମ୍ ଅଛେ, ହେଥିଲାଗି ଇନ ଏକା ମୁଇଁ ତାକେ ଷ୍ଟୋର କରିଦେଇଛେ। ତାପରେ ତାର ଅପୋଜିଟ୍ ସାଇଡ୍‌କେ ଆସଲେ, ଇଆଡ଼େ ଅଛେ ଆମର ଡାଇନିଂ ଏରିଆ। ଡାଇନିଂ ଏରିଆ ଇନ ଦେଇଛେ, ବଟ୍ ଆମେ ଦୁଇ ଲୋକ୍ ତ ରହୁଛୁଁ, ତ ଆମେ ହେନ୍ତା କିଛି ବସିକିନା ଖାଇବା ଲାଗି, ମାନେ ବହୁତ ଜାଦା ସ୍ପେସ୍ ହଉଥିଲା, ଆଉ କାମ କରବାର ବି, ଅଫିସ କାମ କରବାର ବି ଟିକେ ସ୍ପେସ୍ ଏତେ ନେଇ ଥାଇ। ତ ଇ ଜାଗାରେ ଆମେ ଆମର କମ୍ପ୍ୟୁଟର, ଲ୍ୟାପଟପ୍ ଯାହା ବି ରଖି ସେଟଅପ୍ କରିକିନା ଇନ ଅଫିସ କାମ ବି କରସନ୍ ସୌରଭ। ତାପରେ ଇଆଡ଼କେ ଆସଲେ, ସାଇଡ୍‌ରେ ଛୋଟ ସ୍ମଲ୍ ଜାଗା ଗୁଟେ ଅଛେ, କର୍ଣ୍ଣରରେ ମୁଇଁ ରଖିଛେ ଭଗବାନ, ଯେନ କି ଛୋଟ ମନ୍ଦିର ବନେଇକିନା ରଖିଛେ। ଇନ ହେନ୍ତା କିଛି ଜାଗା ନେଇ ଦିଏ ଏକ୍ସଟ୍ରା ରୁମ୍ କି କିଛି କରବା ଲାଗି, ତ ଇ ପାଖେ ଏକା ମୁଇଁ ଏନ୍ତା କିନା ସେଟଅପ୍ କରିକିନା ରଖିଛେ। ତାପରେ ଇଆଡ଼କେ ଆସଲେ ସୋଫା ଏରିଆ ଅଛେ ଆମର, ସୋଫା ଅଛେ ଆଉ କଫି ଟେବଲ ଦେଇଛେ। ତାପରେ ତାର ଅପୋଜିଟ୍‌ରେ ଆମେ ରଖିଛୁ ଆମର ଟିଭି, ତାର ସାଇଡ୍‌ରେ ୱେଟ୍ ମେସିନ୍, ଏନ୍ତା ଛୋଟ ଜାଗାଟେ ରହିଲା ତ ଏନ ରଖିଦେଇଛୁ। ତାପରେ ଇଆଡ଼କେ ଆସଲେ ତାର ଟିଭି କ୍ୟାବିନେଟ୍ ତଲେ ଯାହା ବି ସ୍ମଲ୍ ଛୋଟ ଛୋଟ ଜିନିଷ ହେଇଗଲା, ଗ୍ଲାସେସ୍, ତାପରେ ସାନିଟାଇଜର, ମାସ୍କ, ଯାହା ବି ସବୁ ଆମେ ଇନ ଏକା ଷ୍ଟୋର କରିକିନା ରଖିଦେସୁଁ। ତାପରେ ଇନ ଆହୁରି ଟେବଲ ଦେଇଛେ, ଯେନ କି ବ୍ରଡବ୍ୟାଣ୍ଡର ଯାହା ହେଇଗଲା, ୱାୟାର ୱାୟାର ୟା ଫିର୍ ଚାର୍ଜର, ଏନ୍ତା ସଜେଇକିନା ଟିକେ ରଖିଦେଇଛୁଁ। ତ ଚାଲନ୍, ଏବେ ମୁଇଁ ଆପଣକେ ମୋର୍ ରୁମ୍ ଦେଖାସି। ତ ଇନ ଦୁଇଟା ଏସି ଦେଖିପାରବେ, ଇ ପାଖେ ଦୁଇଟା ଏସି ଦେଇଛେ। ଇନ ଟିକେ ସିଲିଂ ଫ୍ୟାନର ଏତେ ସିଷ୍ଟମ ନାଇଁ ନା, ତ ଇନ ହଲରେ ଏକା ମାନେ ଦୁଇଟା ଏସି ଦେଇଛେ, ଏଟାକି ସାନ ହଲରେ ଦୁଇଟା ଏସି ଦେଇଛେ, କାହିଁକି ଫ୍ୟାନର ବିଲକୁଲ ହିଁ ଇନ ଏତେ ସିଷ୍ଟମ ନାଇଁ ନା। ଯଦି ଚାହୁଁଛନ୍ ବୋଇଲେ ଷ୍ଟାଣ୍ଡ ଫ୍ୟାନ ରଖିପାରବେ। ତ ଏଟା ହଉଛେ ଆମର ବେଡରୁମ୍, ଆଉ ଇଆଡ଼େ ରଖିଛୁ ଆମେ ଆମର ବେଡ୍। ବେଡ୍‌ର ହିଆଡ଼କେ ଅଛେ ଷ୍ଟାଣ୍ଡ ଫ୍ୟାନ୍, ଯେନ୍ତା କି ମୁଇଁ କହିଥିଲି, ଇନ ଫ୍ୟାନ୍‌ର ଏତେ ସିଷ୍ଟମ ନାଇଁ ନା, ତ ଷ୍ଟାଣ୍ଡ ଫ୍ୟାନ୍ ରଖବାର ପଡ଼ସି। ଆଉ ଇଆଡ଼କେ ଆସଲେ ବେଡ୍‌ର ସାଇଡ୍‌ରେ ଅଛେ ଆମର ଟେବଲ, ଯେନ୍ଟେ ମାନେ ଫୋନ୍ ୱୋନ୍ ଚାର୍ଜ କରବା ଲାଗି ଯାହା ବି ଚାର୍ଜର, ବଟଲ୍ସ ଯାହା ବି ଆମେ ଇନ ରଖିଦେସୁଁ। ଆଉ ଇ ସାଇଡ୍ ଅଛେ ବସବା ଲାଗି ଆରାମସେ ଗୋଟେ ସ୍ପେସ୍ ଦେଇଛେ, ଯେନ୍ଟା କି ଇଆଡ଼େ ଭ୍ୟୁ ବି ଆରାମସେ ଅଛେ। ଇଆଡ଼େ ଆମର ପୁଲ୍ ଭ୍ୟୁ ଅଛେ ରୁମ୍‌ରୁ, ଯେନ୍ଟା କି ମତେ ବହୁତ ଭଲ ଲାଗ୍ସି। କବର୍ଡ ଏରିଆ, ଯେନ୍ଟା କି ଦେଖିପାରବେ, ଏନ୍ତା କିନା ରଖା ହେଇଛେ। ଭିତରେ ଗୋଟେ ଷ୍ଟୋରେଜ ଟାଇପର ଦେଇଛେ, ଯେନ କି ମୁଇଁ ମୋର ମେକଅପ୍ ବଗେରା ଯାହା ବି ହେଲା ଏଇ ଭିତରେ ରଖିଦେସି। ଆଉ ଇଆଡ଼କେ ଆସଲେ ଅଛେ ଆମର ୱାଶରୁମ୍। ତ ଏଇଟା ହଉଛେ ଆମର ୱାଶରୁମ୍। ସାମନାରେ ଏଇଟା ଆକ୍ଚୁଆଲି ମିରର ହେ, ବଟ୍ ମିରର ଭିତରେ ଆମର ଏଇଟା ବି ଦେଇଛେ, ସାମାନ ରଖବା ଲାଗି ଯାହା ବି ଏନ୍ତା ଦେଇଛେ, ଦୁଇ ସାଇଡ୍‌ରେ ଏକା ଦେଇଛେ। ଆଉ ବେସିନ୍ ଏରିଆ ଇନ ଅଛେ, ଆଉ ଇଆଡ଼େ ଅଛେ ଟଏଲେଟ୍। ଇଆଡ଼େ କିଛି ବି ସାମାନ ୱାମାନ ଟିକେ ରଖବା ଲାଗି ଟିକେ ଜାଗା ଦେଇଛେ, ଯେନ୍ଟା କି ଷ୍ଟୋରେଜ କରିକିନା ମୁଇଁ ରଖିଦେସି ସାଇଡ୍‌ରେ। ଆଉ ଇଆଡ଼େ ଅଛେ ଆମର ବାଥିଂ ଏରିଆ, ଯେନ୍ ଆଡ଼େ ଗାଧା ଗୁଧି କରବା ଲାଗି ଗ୍ଲାସ କରିକିନା ଏନ୍ତା ଆମର ବାଥରୁମ୍ ଏରିଆ। ତାପରେ ଇନୁ ଟିଭିରୁ ଇ ସାଇଡ୍‌କେ ଷ୍ଟ୍ରେଟ୍ ଆସଲେ ଆମର ବାଲକୋନି ଅଛେ, ଯେନ୍ଟା କି ସ୍ଲାଇଡିଂ ଡୋର୍ସ ଦେଇଛେ। ଆସଲେ ଅଛେ ଆମର ବାଲକୋନି, ଯେନ୍ଟା କି ସେମ୍ ମୋର୍ ବେଡରୁମ୍ ସାଙ୍ଗେ ଭ୍ୟୁ ସମାନ ଅଛେ। ସାଇଡ୍‌ରେ ଏକା ବେଡରୁମ୍ ଅଛେ, ଆର୍ ଇଆଡ଼େ ଅଛେ ମୋର୍ ବାଲକୋନି। ଆଉ ଇନ ମୁଇଁ ମୋର୍ ପୁଦିନା ଗଛ ଗୁଟେ ରଖିଛେ, ମତେ ବହୁତ ଭଲ ଲାଗ୍ସି ଆଉ ୟୁଜ୍ ବି ହେଇଯାସି, ତ ପୁଦିନା ଗଛ ଗୁଟେ ଛୋଟଟା ରଖିଛେ। ଆଉ ଏଇଟା ହଉଛେ ମୋର୍ ବେଡରୁମ୍, ଯେନ୍ଟା ସାଇଡ୍‌ରେ ଏକା ଅଛେ, ଆଉ ଏଇଟା ବାଲକୋନି ଏ, ସେମ୍ ଏନ୍ତିରେ ଅଛେ। ଇ ସାଇଡ୍‌ରେ ଆଉ ଯାହା ସ୍ପେସ୍ ଅଛେ, ହେନ ଆମେ ଆମର କପଡ଼ା ୱପଡ଼ା ଶୁଖେଇ ଦେସୁଁ, ଯେନ୍ଟା କି ଜାଗା ଅଛେ। ଆଉ ଇ ସାଇଡ୍‌କେ ଅଛେ ପୁଲ୍, ତ ଚାଲନ୍ ପୁଲ୍ ଆଡ଼େ ଯିମା, ମୁଇଁ ହାଡ଼େ ଦେଖାସି। ସୁଇମିଂ ପୁଲ୍ ଯିବାର ଆଗରୁ ମୋକେ ଆଉ ଗୁଟେ କଥା ସୋର୍ ପଡ଼ଲା କି ଆମେ ମଇଲା କେନ ଫିକ୍ସୁ, କଚରା ଯାହା ବି ହେଲା। ତ ଏଇଟା ବାହାରେ ଏକା ଗୁଟେ ଡୋର୍ ଅଛେ, ତ ଏଇଟା ଓପନ୍ କଲେ ଏନ୍ତା ଆପଣ ଯାହା ବି ଆପଣ କାଚ ଜିନିଷ ଛାଡ଼ିକିନା ଯାହା ବି ଆପଣ ଏ ଭିତରେ ପକେଇ ପାରବେ। ତ ଏଇଟା ହଉଛେ ଆମର ଡଷ୍ଟବିନ୍ ଏରିଆ, ଯାହା ବି ଡଷ୍ଟବିନ୍ ଆମେ ଇନ ପକେଇ ଦେସୁଁ। ଆଉ ତା ସାଇଡ୍‌ରେ ଏଇଟା ଅଛେ ଆମର ଲିଫ୍ଟ। ତ ଇନୁ ଚାଲନ୍ ଯିମା ପୁଲ୍ ଆଡ଼େ, ଆଉ ଆପଣକେ ଦେଖଉଛେ। ତ ଏଇଟା ହଉଛେ ଆମର ପୁଲ୍ ଏରିଆ, ଦେଖିପାରୁଥିବେ ମୋର୍ ପଛ୍ ଆଡ଼େ ଯେନ୍ ଅଛେ, ହେଟା ହଉଛେ ଜକୁଜି, ଯେନ୍ ରାଉଣ୍ଡ ହେଇକିନା ହେ ପାଖେ ଅଛେ। ଆକ୍ଚୁଆଲି ଦୁଇ ଲୋକ୍ ଅଛନ୍, ତ ମୁଇଁ ନେଇ ଯିବାର ନା ହେ ପାଖେ। ଆଉ ଏଇଟା ହଉଛେ ପୁଲ୍, ପୁରା ବହୁତ ଲମ୍ବା ପୁଲ୍‌ଟେ ଅଛେ। 100 ମିଟର। ଆଉ ଇଆଡ଼େ ଆସଲେ ଅଛେ, ରେଷ୍ଟ କରବା ଲାଗି ଏନ୍ତା ବହୁତ ସାରା ଚେୟାର୍ସ ଆଉ ଏଇଟା ମାନେ ଦିଆ ହେଇଛେ। ଆଉ ଆସନ୍ ଯିମା, ହିଆଡ଼େ ଅଛେ ମୋର୍ ଜିମ୍, ଆଉ ଜିମ୍ ଦେଖାସି। ତ ଇଟା ହଉଛେ ଆମର୍ ଜିମ୍, ଆଉ ଇନ ଦୁଇଟା ଟ୍ରେଡମିଲ୍ ଦେଇଛେ, ଦେଖିପାରବେ। ଆରୁ ଇନ ଯାହା ବି ବାକି ମେସିନ୍ସ ମାନେ, ବହୁତ ସ୍ମଲ୍ ଜିମ୍ ଏ, ଇନ ପାଞ୍ଚ ଜଣ ଏକା ଆଲାଉଡ୍ ଏ ଏକା ସାଙ୍ଗେ। ଆଉ ଇଆଡ଼େ ଡମ୍ବଲ୍ସ ର୍ୟାକ୍ ଇନ ରଖା ହେଇଛେ, ଆଉ ସାଇକ୍ଲିଂ ଲାଗି ଅଛେ, ଆଉ ଇନ ବି ଗୋଟେ ମେସିନ୍ ଦେଇଛେ, ଆଉ ସାମନାରେ ଫୁଲ୍ ମିରର ଅଛେ। ଆଉ ଇଆଡ଼କେ ଆସ। ଆଉ ଇଆଡ଼କେ ଅଛି ଆମର ଯାହା ବି, ଆଉ ବାକି ଯାହା ପୁଲ୍-ଅପ୍ ଆଉ ଇକ୍ୱିପମେଣ୍ଟସ୍ ମାନେ ଯାହା ବି ବାକି ରଖା ହେଇଛେ। ଏନ୍ତା ତିନ୍ ଚାରଟା ଲାଇନ୍ ସେ ବହୁତ ସାରା ରଖା ହେଇଛେ। ଜିମ୍‌ର ଇଆଡ଼କେ ଆସଲେ ଅଛି କମନ୍ ୱାଶରୁମ୍, ଯେନ୍ଟା କି ଜିମ୍ ସାଇଡ୍‌ରେ ଏକା ଦେଇଛେ। ଆଉ ଇଆଡ଼େ ଅଛି ଭେଣ୍ଡିଂ ମେସିନ୍, ଆଉ ବ୍ରେଡ୍ ହେଇଗଲା, ଆଉ ଇଆଡ଼େ କଫି ୱଫି, କୋଲ୍ଡ ଡ୍ରିଙ୍କସ୍ ଯାହା ବି, ଏନ୍ତା ଦୁଇଟା ମେସିନ୍ ଅଛି। ଆଉ ଇଆଡ଼କେ ଆଗକେ ଆସଲେ ଆଉ ଗୋଟେ ମେସିନ୍ ଅଛି, ଯେନ୍ଟା କି ଅଛି ଆଇସ୍କ୍ରିମ୍ ବାଲା, ବହୁତ ଟାଇପ୍‌ର ଆଇସ୍କ୍ରିମ୍ ଯେନ୍ଟା କି ଇନ ମେସିନ୍ ଅଛି। ଆଉ ଇଆଡ଼େ ଅଛି କମନ୍ ହଲ୍, ଯେନ୍ଟା କି ଆପଣ ପାର୍ଟି ବାର୍ଟି କରିପାରିବେ। ଆଉ ସାଇଡ୍‌ରେ ଆଉ ଗୋଟେ ଅଛି, ଆସ। ତ ଏଇଟା ହଉଛି ହଲ୍, ପାର୍ଟି ବାର୍ଟି ଯାହା ବି ବର୍ଥଡେ ପାର୍ଟି ଇଭେଣ୍ଟସ୍ ଯାହା ବି ଅଛି, ଇନ ବୁକିଂ କରିକିନା ଇନ କରବାର ଅଛି। ତ ଇଆଡ଼େ ଅଛେ ଆମର ବାରବିକ୍ୟୁ ଏରିଆ। ତ ଇଆଡ଼େ ଉପରକେ ଆସଲେ ଲେଫ୍ଟ ସାଇଡ୍‌ରେ ଅଛେ ଟେନିସ୍ କୋର୍ଟ, ଯେନ କି ଇନ ଟେନିସ୍ ଫେନିସ୍ ଖେଲବା ଲାଗି ଅଛେ, ବୁକ୍ କରିକିନା ଯାହା ବି ଆପଣ ଯାଇକିନା ଖେଲି ପାରବେ। ଆଉ ଇଆଡ଼େ ରାଇଟ୍ ସାଇଡ୍‌ରେ ଅଛେ ଆମର ବାରବିକ୍ୟୁ ଏରିଆ। ତ ଇ ସାଇଡ୍ ଆମର ଚେୟାର ଟେବୁଲ ଯାହା ବି ଦେଇଛେ, ଇନ ବସିକିନା ଖାନା ପିନା କରି ପାରବେ। ଆଉ ଇଆଡ଼େ ଅଛେ ଆମର ବାରବିକ୍ୟୁ ପିଟ୍, ଯେନ କି ଆମେ ଗ୍ରିଲ୍ ବ୍ରିଲ୍ ଯାହା ବି ଇନ କରସୁଁ। ଆଉ ଇଆଡ଼କେ ଆସଲେ ବେସିନ୍ ଦେଇଛେ, କିଛି ବି ଧୁଆ ଧୁଇ ଯାହା ବି ହେଲା ଇନ କରି ପାରବେ। ଆଉ ଏନ୍ତା ଏକା ଦେଇଛେ ତିନଟା, ଆଉ ହେ ସାଇଡ୍ ଆଉ ତିନଟା ଅଛେ। ତ ଏଇଟା ହଉଛେ ବାରବିକ୍ୟୁ ଏରିଆ। ତ ନେକ୍ସଟ ଚାଲନ୍ ଆଉ ଗୋଟେ ଜାଗା। ଏଇଟା ହଉଛେ ଚାଇଲ୍ଡ ପୁଲ୍, ଛୁଆମାନଙ୍କର ଲାଗି ପୁଲ୍ ଏକ୍ସଟ୍ରା ଅଛି, ଯେନ୍ଟା କି ଆଣ୍ଠୁ ତକ୍ ଏକା ପାଏନ୍ ଥିସି। ଆଉ ଛୁଆମାନଙ୍କର ଏକା, ଏଡଲ୍ଟ ମାନଙ୍କର ବିଲକୁଲ ବି ନାଇଁସେ। ଆଉ ଇଆଡ଼କେ ଆସଲେ ଚାଇଲ୍ଡ ମାନଙ୍କର, ମାନେ ଛୁଆମାନଙ୍କର ଏକା ପ୍ଲେଗ୍ରାଉଣ୍ଡ ଏରିଆ ଅଛି। ଦେଖିପାରୁଥିବେ, ଇନ ଖେଲାଖୁଲି ଯାହା ଛୁଆମାନେ ଇନ କର। ମୁଇଁ ଲାଷ୍ଟରେ ଗୋଟେ ବହୁତ ଭଲ୍ ଜିନିଷଟେ ଦେଖାବି ବୋଲିକିନା, ଚାଲନ୍ ଦେଖାବି ସେଟା ଆପଣମାନଙ୍କୁ। ଏଇଟା ହଉଛେ ସ୍କାଏ ପାର୍କ, ଯେନ୍ଟା କି ମୁଇଁ ଆପଣକେ କହିଥିଲି ଦେଖାବି ବୋଲିକିନା। 14 ଫ୍ଲୋରରେ ଅଛି, ଆଉ ଇଆଡ଼ୁ ଏଣ୍ଟ୍ରି ଅଛି। ଚାଲନ୍ ଆପଣମାନକେ ଉପରେ ଦେଖଉଛୁ। ତ ସ୍କାଏ ପାର୍କ ତ ବନ୍ଦ ଅଛେ, ହେଥିଲାଗି ମୁଇଁ ଏବେ ଇନ ବସିଛେ ତଲେ। ଆଉ ଯେବେ ଖୁଲବା ମୁଇଁ ଆପଣମାନକେ ଦେଖାବି। ଆଉ ସରପ୍ରାଇଜ! ଏଇଟା ହଉଛେ ଆମର ସ୍କାଏ ପାର୍କ, ଆଉ ଯେନ୍ଟା କି ଇଆଡ଼େ ଅଛେ ରିଜର୍ଭର, ବେଡକ ରିଜର୍ଭର କୁହାଯାଏସି। ଆଉ ପୁରା ବହୁତ ବଡ଼ ଏରିଆରେ ରିଜର୍ଭରଟେ ଅଛେ। ଆଉ ଇଆଡ଼କେ ଅଛେ ପୁରା ଇନ ଗ୍ରିନେରୀ ପୁରା କରାହେଇଛେ, ଯେନ୍ତା ଆମେ ତଲେ ଯେନ୍ତା ଦେଖୁଥିଲେ ପୁରା ଉପରେ ବି ହେନ୍ତା ଏକା କରାହେଇଛେ। ଇନ ବସବା ଲାଗି ଏରିଆ ଦେଇଛେ। ଆଉ ଇଆଡ଼େ ଆସନ୍, ବହୁତ ସାରା ଶୋ ଗଛ ମାନେ ଅଛେ, ଯେ ବହୁତ ଜାଦା ସୁନ୍ଦର ସୁନ୍ଦର ଟଗର ଗଛ ବି ଥିଲା ଇନ, ମୁଇଁ ଦିସଲେ ଆପଣମାନକେ ଦେଖାବି। ଇଟା ହଉଛେ ସେ ଏରିଆ ଯେନୁ କି ଆମକେ ଆଡଭାନ୍ସ ବୁକିଂ କରିକିନା ଆସବାକେ ପଡ଼ସି। ଇନ ଟେବଲ ଯାହା ବି ଡାଇନିଂ ଏରିଆ ଦିଆ ହେଇଛେ, ଆମେ ଆସୁ ଇନକେ ଆଉ ଖାନା ପିନା ଯାହା ବି ଧରିକିନା ଇନେ ଆସିନା ପାର୍ଟି ବାର୍ଟି କରିପାରସୁଁ। ଆଉ ତାର ବେଷ୍ଟ ପାର୍ଟ ଯେନ୍ଟା କି ମୋକେ ଆମର ହୋଲ୍ ସୋସାଇଟିର ଲାଗ୍ସି, ଏଟା ହଉଛେ ଇ ଏରିଆ। ଏଟା ବି ବୁକିଂ କରିକିନା ଏକା ଆଇବାକେ ପଡ଼ସି, ଜକୁଜି, ଯେନ୍ଟା କି ଇନ ଆମେ ବସସୁଁ ଆଉ ସାମନାରେ ପୁରା ହୋଲ୍ ରିଜର୍ଭରର ଭ୍ୟୁ ଅଛେ ଆଉ ବହୁତ ହି ଭଲ୍ ଭ୍ୟୁ ଅଛେ, ଯେନ୍ଟା କି ମୁଇଁ କ୍ୟାମେରାରେ ବୋଧେ ନାଇଁ ଦେଖି ପାରବା, ବଟ୍ ଇନ ବହୁତ ବହୁତ ହି ସୁନ୍ଦର ଦେଖାଯାଏସି। ଇନ ବସିକିନା ପୁରା ଭ୍ୟୁ ଏନ୍ଜୟ କରିପାରବେ, ପୁରା ହୋଲ୍ ଭ୍ୟୁ। ଇନ ଅଛେ ଆମର ୱାଟର ଫାଉଣ୍ଟେନ୍, ଏଇଟା ମିଡିଲ୍ ହେ ସ୍କାଏ ପାର୍କର। ଇଆଡ଼େ ଯେତ୍କି ଦେଖାଲି ମୁଇଁ ଆପଣମାନକେ, ସିଆଡ଼େ ଆହୁରି ଏତ୍କି ଅଛେ। ଆଉ ଇନ ଚେୟାର ଦେଇଛେ ରିଲାକ୍ସ କରବା ଲାଗି, ଯେନ ଆମେ ଆସିକିନା ବସିକିନା ରିଲାକ୍ସ କରସୁଁ। ଆଉ ଚାରଟା ଦେଇଛେ ଚେୟାର, ବସିକିନା ଇନ ଏଇଟା ବି ସେମ୍ ଭ୍ୟୁ ଏକା ଅଛେ, ରିଜର୍ଭର ଭ୍ୟୁ ଅଛେ ସାମନାରେ ଏକା। ତ ରାଇଟ୍ ସାଇଡ୍‌ରେ ଆମର ଅଛେ ଚିଲଡ୍ରେନ୍ସ ଏରିଆ, ଯେନ୍ଟା କି ସାନ୍ ଛୁଆମାନଙ୍କର ଲାଗି ଟିକେ ଆକ୍ଟିଭିଟି ଲାଗି ଦୁଇ ତିନିଟା ଜିନିଷ ରଖା ହେଇଛେ। ଆଉଟଡୋର, ଆମର ଯେନ୍ତା ଆଉଟଡୋର ଜିମ୍ ଟାଇପ୍‌ର ଥିସି, ଛୁଆମାନଙ୍କର ବି ହେନ୍ତା ଟିକେ ରଖା ହେଇଛେ। ଆଉ ଇଆଡ଼ୁ ଆମେ ଆମର ପାର୍କିଂ ଏରିଆକେ ଯାଇପାରମୁ। ତ ଆସନ୍ତୁ। ତ ଇଟା ହଉଛେ ପାର୍କିଂ, ପୁରା ବେସମେଣ୍ଟ ପାର୍କିଂ ହିଁ ଅଛେ, କିଛି ଘର ମାନେ ରୁମ୍ସ କିଛି ଏନ୍ତା ନାଇଁ, ପୁରା ବେସମେଣ୍ଟ ଏକା ପାର୍କିଂ। ପାର୍କିଂ। ଆଉ ଏଇନା ଦେଖିପାରୁଥିବେ BMW, Mercedes, ସବୁ ଟାଇପ୍‌ର ପର୍ସେ ବି ଅଛେ ପଛରେ। ବହୁତ ଟାଇପ୍‌ର ଗାଡ଼ି ଥିସି ଇନ, ବହୁତ ଲକ୍ଜରିୟସ୍ ମାନେ ଲାଇଫ୍ ଇନ ବହୁତ ଲୋକ୍ ମେଣ୍ଟେନ୍ କରସନ୍, ଆଉ ବହୁତ ଲକ୍ଜରିୟସ୍ ଗାଡ଼ି ବାଡ଼ି ବି ବହୁତ ଲୋକ୍ ମେଣ୍ଟେନ୍ କରସନ୍। ଆମରଟା ତ କିଛି ଗାଡ଼ି ନେଇ ନାଇଁ ଇନ, ବହୁତ ଜ୍ୟାଦା କଷ୍ଟଲି ଇନ ଗାଡ଼ି ନେବାଟା, ବଟ୍ ମୁଇଁ ଆପଣମାନକେ ଗୋଟେ ନଲେଜ୍ ଦେବା ଲାଗି ଗୋଟେ ଦେଖଉଛେ। ଆଉ ପାର୍କିଂ ବେସମେଣ୍ଟରୁ ବି ଆମର ଏଣ୍ଟ୍ରାନ୍ସ ଅଛେ ପାର୍କିଂ ଏରିଆରୁ, ଯେନ୍ଟା କି ଆମେ ଲିଫ୍ଟରେ ବି ଯାଇପାରସୁଁ, ଆସିପାରସୁଁ। ଏଟା ମୁଇଁ ଯେନ୍ଟା ଆପଣଙ୍କୁ ଦେଖାଲି, ଏଟା ପୁଲ୍ ଆଡ଼ୁ ଡାଇରେକ୍ଟ ଥିଲା, ସିଢ଼ି ମାନେ ଷ୍ଟେୟାର୍ସରେ, ଓଇ ଆଡ଼ୁ ଡାଇରେକ୍ଟ ଆମେ ଲିଫ୍ଟରେ ଯାଇପାରସୁଁ। ତ ଇଟା ଥିଲା ଆମର ହାଉସ୍ ଟୁର୍। ଆଉ ଆପଣମାନକେ କେନ୍ତା ଲାଗଲା କମେଣ୍ଟରେ ଜରୁର କହିବେ। ଆଉ ଯେ ମାନେ ସବସ୍କ୍ରାଇବ୍ ନାଇଁ କରବା, ମୋର୍ ଚ୍ୟାନେଲକେ ସବସ୍କ୍ରାଇବ୍ କରନ୍। ଆଉ ଏନ୍ତା ବହୁତ ସାରା ଭିଡ଼ିଓ ମୁଇଁ ଆପଣମାନଙ୍କର ଲାଗି ଆନବି। Thank you so much.